ଫୁଟବଲ ଗୁରସ୍ ପିଇବା ୱେଟ୍ କରିଛେ ନା ବେଟା। ଦୁଦୁ ଧୁଇ ଆନି ଦଉଛେଁ, ଯାଉଛେଁ ସୁନା। ଦୁଦୁ ପିଇବୁ ଏଖେନ୍ ନା? କୁଇନ୍ କାହିଁ ଗଲା ବେଟା? କୁଟିରେ ଦୁଦୁ ପିଇବୁ? ର, ଏଖେନ୍ ଦୁଦୁ ଧୁଇ ଆନି ଦେବି ସିଲୁନୁ, ହେଁ। ନମସ୍କାର, ଜୟ ଶ୍ରୀ କୃଷ୍ଣା। ଆଜିର ମୋ ନୂଆ ଭିଡ଼ିଓକେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମର୍ ସିଲୁ ତ ଭଲ୍ ଅଛେ ନା ବେଟା, ଆଉ ଗୌରୀ ବି ଭଲ୍ ଅଛେ, ଆଉ ମୁଇଁ ବି ଭଲ୍ ଅଛେଁ। ବାକି କେତେ କ୍ଷୀର ଦେବା, କାଣା କରବା, ଆଉ ଆମେ ଦେଖମା। ଆଉ ଆମର୍ ସିଲୁ ତ ଗୁଟେ ଗାଈ ଏ ନା ବେଟା, ଆଉ ଗାଈମାନଙ୍କର ମାନେ ପାଲନ କରବାଟା ବହୁତ କିଛି ଉପକାର ହେସି। ଆଉ ମୁଇଁ ତ ବାହାଘର ମୋର୍ 3 ମାସ୍ ଗଲା, ତାର୍ ପରେ ସିଲୁକେ ଆନିଛୁଁ ନା ବେଟା। ଆଉ ସେ ଦିନୁ ମୁଇଁ ତାର୍ ସେବା କରସିଁ କହୁନ୍, ଆଉ ବହୁତ ଭଲ୍ ଲାଗ୍ସି, ବହୁତ ଖୁସି ବି ଲାଗ୍ସି। ସେ ଗୋବର ବି ଦେସି ଆମକେ ନା ବେଟା। ସେ ଗୋବରରେ ଆମେ ଘର୍ ଲିପାଲୁପି, ଏଖେନକା ମୁଇଁ ଘର୍ ଲିପାଲୁପି କରଲି, ହେଥିଲାଗି ଲେଟ୍ ହେଇଗଲା। କାଏଁଯେ ବର୍ଷା ଦିନେ ବହୁତଟେ ମଇଲା ହେଇଯିସି ତ ଫଟ୍ ଫଟ୍। ବେଲେ ଆଜ୍ ଗୋବର ଫୋବର ଦେଲି ଟିକେ ଘର୍ ବାହାର୍, ଆଉ ବାହାର୍ ଆଡ଼େ ଗାଈମାନେ ସବୁ ଆସିକି ଅବସ୍ଥା କରିଥିଲେ, ସେଟା ସବୁ ଧୁଆ ଧୁଇ କରଲି। ଆଉ ଜାଣିଛନ୍ ତ, ହାଉସ୍ ୱାଇଫ୍ ସକାଲ ହେବାକେ ସବୁ କାମ ଅପେକ୍ଷା କରିଥିସି। ଉଠବେ କି ମାନେ 5 ବଜେ ଉଠୁନ୍, 4 ବଜେ ଉଠୁନ୍, ଟାଇମଟା ହେଇଟା, ଯେତେ ଜଲ୍ଦି ଉଠବେ ହେତେଟେ କାମ ଆପଣକେ ମାନେ ଏକ୍ସଟ୍ରା ୱେଟ୍ କରିଥିସି। ତ ହେତେ ବର୍ଷା ଦିନେ ସବୁଆଡ଼େ ଲଟା ଲୁଟି ବାହାରିଥିସି, ଇଟା ଟିକେ ସଫା କରୁଁ, ସେଟା ଟିକେ ସଫା କରୁଁ, ଏନ୍ତା କରତେ କରତେ ଲେଟ୍ ହେଇଗଲାନ। ବାକି ଚଲବା, କାଏଁଯେ ସିଲୁ କାଏଲ୍ ଉପର ବେଲା ତ ଗୁରସ୍ ନି ଦେବାର ଏଥର, ନି ଭି ଦୁହିବାର ଆମେ। କାଏଲ୍ 5 ବଜେ ପିଏଇଥିଲା, ବେଲେ ଯେତେ ସକାଲୁ ଦୁହିବି ହେତେ କମ୍ ଦେବା ଗୁରସ୍। ହେଥିର୍ ଲାଗି ମୁଇଁ ଜାନିକି ସବୁ କାମ ସାରଲା ପରେ ଇଟା ଏଖେନ୍ ଗୁରସ୍ ଦୁହିବି। ଆଉ ମୋର୍ ଭିଡ଼ିଓରେ ଆପଣମାନେ ବନି ରହିଥୁନ୍, ଭିଡ଼ିଓ ସ୍କିପ୍ ନି କରବେ, ଲାଷ୍ଟ ଯାକର୍ ଦେଖବେ। ଭିଡ଼ିଓ ଭଲ୍ ଲାଗବା ଯଦି, ନୂଆ ଆସିଛନ୍ ମୋର୍ ଚ୍ୟାନେଲରେ ବେଲେ ସବସ୍କ୍ରାଇବ୍ କରିଦେବେ ଆଉ ଅଲ୍ ନୋଟିଫିକେସନ୍କେ କ୍ଲିକ୍ କରିଦେବେ, ଯାହାଫଳରେ ଆପଣମାନେ ସମସ୍ତେ ମାନେ ଆପଣମାନଙ୍କର ପାଖକେ ସବୁ ମୋର୍ ଯେତ୍କି ବି ଭିଡ଼ିଓ ଅପଲୋଡ଼ କରୁଛେଁ ୟୁଟ୍ୟୁବରେ ପହଞ୍ଚି ପାରବା ଆଉ ଆପଣମାନେ ଦେଖିପାରବେ, ଏନ୍ଜୟ କରିପାରବେ। ଆଉ ଆପଣମାନଙ୍କର ଯେନ୍ ଭଲ୍ ପାଇବା ମୋର୍ ଉପରେ ଲାଗି ରହିଛେ, ସେଥିର୍ଲାଗି ମୁଇଁ ବହୁତ ଖୁସି ଅଛେଁ, ବହୁତ ଖୁସି ଅଛେଁ। ଆଉ ମୋର୍ ତରଫରୁ ଆପଣମାନକେ ବହୁତ ବହୁତ ଧନ୍ୟବାଦ। ଆଉ ଏନ୍ତା ଭଲ୍ ପାଇବାର ମୋର୍ ଉପରେ ଲାଗି ରହିଥାଉ, ମୋର୍ ଚ୍ୟାନେଲ୍କେ ଏନ୍ତା ଆଗେ ନେଇ ଚାଲିଥାଉନ୍। ଆଉ ଚାଲୁନ୍ ଷ୍ଟାର୍ଟ କର୍ମା ଦୁହା ଦୁହି, ଦାନା ଦିଆ ଦୁହି ନା ବେଟା। ସିଲୁ, ଷ୍ଟାର୍ଟ କର୍ମା ନା ବେଟା। ସିଲୁ, ଦାନା ଆନିଦେଲି ବେଟା, ର, ସାନି ଦଉଛେ, ର। ର ଲୋ। ସାନି ଦଉଛେ ବେଟା। ସାନି ଦେଲେ ତ ଖାଇବୁ ଜଲ୍ଦି। ସାନୁଛେ, ସାନୁଛେ, ଖାଇବୁ, ଖାଇବୁ। ପୁରା ମସ୍ତ ସାନି ଦଉଛେ ରେ ସୋନା। ଆମର୍ ଘର୍ ଛାତ୍ ଢୁଲେଇର ଭିଡ଼ିଓ ଆପଣମାନକେ ଦେଇଛେ, ମୁଇଁ ଆଗରୁ ଲୋଡ୍ କରିଛେ, ଆପଣ ଅପଲୋଡ୍ କରିଥିଲି କହୁନ୍, ଆପଣମାନେ ଦେଖିଥିବେ। ତ ସେଥିର ମାନେ ଏଟା ମାସେ ନି ହୁଏ, 21 ଦିନ ପରେ ସେ ସେଣ୍ଟ୍ରିଂ ଖୋଲା ହେବା। ବାଉଁଶରା ସବୁ ଗାଡ଼ଲା ଅଛେ ଯେ କହୁନ୍ ଦିନି ଚାଲବାର୍ ବହୁତ ପ୍ରୋବ୍ଲେମ୍ ହଉଛେ। ଆଉ ସବୁବେଲେ ପାଣି ଫାଣି, ଦାନା ଫାନା ନେବାର୍ ଆନବାର୍ ଲାଗି ପ୍ରୋବ୍ଲେମ୍ ହଉଛେ। କାରଣ ଯେନ୍ ଘରନେ ଆମେ ରହୁଛୁ, ସେ ଘରର ସାମ୍ନାଟା ହିଁ ସେଟା କରାହେଇଛେ, ମାନେ ଛାତ୍ ପଡ଼ିଛେ। ତ ପ୍ରୋବ୍ଲେମ୍ ଉପରେ ପ୍ରୋବ୍ଲେମ୍, ବହୁତ ମୁସ୍କିଲ୍ ଥି ପାଏନ୍ ଫାଏନ୍ ନିଆ ଅନା ସବୁ କରବାର୍ ଲାଗି ହେସି, ହେଥିର୍ ଲାଗି ଲେଟ୍ ହେଇଯିସି ନା ଆସିଲୁ। ନେ। ଖାଇବୁ ଗୌରୀ ଦାନା? ଟିକେ ଗୌରୀକେ ଦେଇଦେ। ନେ। ମାମ୍, ମାମ୍। କେନ୍ତା ଖାଇବୁ? କେନ୍ ଆଡ଼ୁ ଖାଇବୁ? ଇଆଡ଼ୁ ଖା, ଧର। ସେଠି ଖସୁରୁ ନ ଶାନ୍ତି, ତୁ ଖା। ଖା ପହେଲା, ପଛେ ପିଇବୁ, ପିଇବା ଲାଗି ହଡ଼ବଡ଼େଇ ଯାଉଛୁ। ହଇ, ଦୁହିମା ଏଦେ ପାଣି ଫାଣି ରେଡି କଲେ। ଖାଇବୁ ତ ଫଟାଫଟ। ସେ ଖାଲି ଗୁରସ୍, ଗୁରସ୍ ପିଇବା ଲାଗି ତରତର ଯାଉଛି। ଫେର୍ ଦେଖୁନ୍, ତାର ଉତ୍ପାତ ଦେଖୁନ୍, ଉତ୍ପାତ ଦେଖୁନ୍ ତାର। ତାର ଉତ୍ପାତ କହିଲେ ନି ସରେ। ମୁଇଁ ରଖି ଦଉଛେ ତୋର ଦାନା, ତୁ ପଛେ ଖାଇବୁ। ସେ ଖାଲି ଗୁରସ୍ ପିଇବା। କେତେବେଲେ ମୋର୍ ମାର୍ ପାସ୍କେ ମତେ ଛାଡ଼ବେ କହୁଛି। ମୋର୍ ମା ଖାଇସାରତା କିନି ଜଲ୍ଦି କହୁଛି। ଦେଖୁନ୍ କେନ୍ତା ବାଉଁଶ ଗାଡ଼ଲା ଅଛେ, ତ ଇଥି ଛିଙ୍ଗଲି ଛିଙ୍ଗଲି ପାଏନ୍ ଧରିକିରି ଘରକେ ଯାଇ ଲାଗ୍ସି, ଦାନା ବାହାର କରି ଲାଗ୍ସି, ସବୁ କିଛି କରି ଲାଗ୍ସି। ବେଲେ କେନ୍ତା ଲେଟ୍ ହଉଥିବା ଭାବୁନ୍। ଦିନ ସାରା ମାନେ ପାହିଯିସି, ଟିକେ ଟିକେ କାମ୍ ଲାଗି ଘରନୁ ବାହାରବାର୍କେ ପଡ଼୍ସି। ଏଥିର୍ଲାଗି ଦାନା ପାନି ବାହାର କରବାର୍କେ ବହୁତ ପ୍ରୋବ୍ଲେମ୍ ହେଇଯିସି। ଆଉ ଧୀରେ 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 ଛିଙ୍ଗଲି ଛିଙ୍ଗଲି ଆସି ଲାଗ୍ସି। ଆଉ ବେଶୀ ଦିନ ନି, ଆଉ 15 ଦିନ ଏନ୍ତା କଷ୍ଟ କରି ଲାଗ୍ବା। କିନ୍ତୁ ଆଉ ଯେନ୍ ମାନେ ନୂଆ ଘର ବନଉଛନ୍, ସେମାନେ ଜାନିଥିବେ କେତେ କଷ୍ଟ ଲାଗ୍ସି, କାଣା କରସି। ବହୁତ କଷ୍ଟରେ ଘର ସବୁ ବନା ହେଇଛେ। ମୋର୍ ଶାଶୁ ଶ୍ୱଶୁର ଜାଗାଟା କରିଦେଇଥିଲେ, ଘର ବନେଇ ଦେଇଥିଲେ। ତାଙ୍କର୍ ଜମାନାରେ ଯେନ୍ତା ଘର ଚାଲିଥିଲା, ସେ ହେନ୍ତେ ହିଁ ଘର ବନେଇ ଦେଇଥିଲେ। ବାକି ମୋର୍ ବାହାଘର 8 ବର୍ଷ ପରେ ଆମେ ନିଜେ ସ୍ୱାମୀ ସ୍ତ୍ରୀ ନିଜର୍ ମେହନତରେ, ନିଜର୍ ମାନେ ପରିଶ୍ରମରେ ଇ ଘର ବନେଇଛୁଁ। ମୋର୍ ଯେତ୍କି ବି ଘର ଅଛେ, ଯେନ୍ ବି ଆମେ ଘରେ ରହୁଛୁଁ, ଛୁଆମାନେ ପଢ଼ାପୁଢ଼ି ସାଙ୍ଗେ ନିଜର୍ ଇନକମ୍ କରିକରି, ନିଜେ ମେହନତ କରିକରି ଇ ଘର ନିଜେ ତିଆର୍ କରିଛୁଁ, ନିଜର୍ ହାତେ ହିଁ ତିଆର୍ କରିଛୁଁ କହୁନ୍। ଆଉ କାଣା, ଘରର୍ ପରିବାରର ଯେ ବଡ଼ ଥିସନ୍, ଯେ ମାନେ ପଇସା ଇନକମ୍ କରସନ୍, ସେ ପଇସା ମାନେ ଦେଇ ପାରସନ୍। କିନ୍ତୁ ହାଉସ୍ ୱାଇଫ୍ ଯେ ମାନେ ଘରେ ଥିସି, ଯେନ୍ ମାନେ ଆପଣ ତ ନିଜେ ଜାନୁଥିବେ ଆପଣମାନେ, ବାକି ଯେ ଘରେ ଥିସି ଲେଡ଼ିସ୍ ଲୋକର ଉପରେ ହିଁ ସବୁ ଭାରା ପଡ଼ସି। ଘର ସଫା କର, ଅଳିଆ କର, ମାନେ ଏଖେନ୍ ଦେଖୁନ୍ ବାଉଁଶ ପତର କଟା ଝଟା କେତେ କାଣା ପଡ଼ିଛେ, ତ ସବୁ ରାସ୍ତା କ୍ଲିୟର, କେନ୍ ବାଟେ ଯିମୁ ଆଇମୁ, ସେଟା ତ ନିଜର ହଜବେଣ୍ଡ ନି କରନ୍ କି ଘରର ଆଉ କେହି ନି କରନ୍, ନିଜକେ ହିଁ କରିକେ ପଡ଼ସି। ମାନେ ଯେହେତୁ ଘରେ ସବୁବେଲେ ଆମେ ରହୁଛୁଁ କହୁନ୍, ତ ସବୁବେଲେ ଘରର ଦେଖଭାଲ କରବାର୍କେ ପଡ଼ସି। ତ ଏତେ କଷ୍ଟରେ ହିଁ ଘର ବନୁଛେ କହୁନ୍। ଆଉ ସମସ୍ତଙ୍କର ଲାଇଫରେ ଏନ୍ତେ ଷ୍ଟ୍ରଗଲ୍ କରବାକେ ପଡ଼ସି। ଆଉ ଦିନ ଆଏସି କହୁନ୍, ସେଟା ସବୁ ଧୀରେ ଧୀରେ ସଲ୍ଭ ହେସି। ଲେକିନ୍ ମନୁଷ୍ୟ ଜନ୍ମରେ ତ ମାନେ ଯେତ୍କି ବି ମାନେ ଦେଖି ଆସୁଛୁଁ, ଶୁଣି ଆସୁଛୁଁ, ମାନେ ଲାଗି ରହିଛେ ଦିନେ ସୁଖ ଆଉ ଦିନେ ଦୁଃଖ। ଫାର୍ଷ୍ଟ ଟାଇମ୍ ଦୁଃଖ କରିଥିଲେ ସୁଖ ବି ଆଏସି। ମାନେ ଆମର ଜେଜେ ବାପା, ମାନେ ମୋର୍ ଅଜା ଆଇ, ମା ବାପା ମାନେ ଯେନ୍ଟା ଆମକେ ଶିକ୍ଷା ଦେଇଛନ୍, ବତେଇଛନ୍ କହୁନ୍। ସିଲୁ ବି ଟପ୍ ଟପ୍ ଖାନା ଖାଇ ପକଉଛେ, ଜଲ୍ଦି ମୋର୍ ଛୁଆକେ ଗୁରସ୍ ପିଆବି ବୋଲି। ଆଉ ଏଖେନ୍ ସେ ଖାଇସାରିଦେଲେ ଫିର୍ ଆମେ ଗୁରସ୍ ଦୁହିବାର ଷ୍ଟାର୍ଟ କରମୁ। ଏଦେ ଗୌରୀ ଛଟପଟ ହଉଛେ, ପହ୍ନାଟା ଦେଖୁନ୍ କେତେ ସୁନ୍ଦର ପହ୍ନେଇକିରି ରଖିଛେ। ଏଖେନ୍ ଗୌରୀ ପିଇବା ନା ବେଟା, ହଇ ହଇ ପିଆବୁ ତୋର୍ ଛୁଆକେ। କେତେ ସୁନ୍ଦର ପହ୍ନା କରିଛେ ନା ବେଟା। ସିଲୁର୍ ପହ୍ନାରେ କେନ୍ତା ବାନ୍ଧିଛେ କହୁନ୍, ଥପ୍ ଥପ୍ ଥିପୁଥିଲା, ବାକି ଏଖେନ୍ ବନ୍ଦ ହେଇଗଲା। ତାକେ ଟିକେ ହାଦେ ଥିପୁଛେ ଦେଖୁନ୍। ଏଇଟା ମାନେ ତାର୍ ଛୁଆକେ ପିଆବା, ହେଥିର୍ଲାଗି ଏଇଟା ଥିପୁଛେ। ପୁରା ସ୍ପିଡ୍, ମାନେ ସ୍ପିଡ୍ ବାହାରସି ସର୍ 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 ସର୍, ବାକି ତାକେ ଟିକେ ଟଚ୍ କରିଦେଲେ ବନ୍ଦ ହେଇଯାଏସି। ମୁଇଁ ଆପଣମାନକେ ଦେଖାଇ ବୋଲି ଆଉ ତାକେ ଟିକେ ସାଇଡ୍ କରାଲି ଗୋଡ଼ଟା ବେଲେ ସେ ସର୍ ସର୍ ବାହାରବାର ବନ୍ଦ କରିଦେଲା, ବାକି ଥପ୍ ଥପ୍ ଥିପୁଛେ ଦେଖୁନ୍। ହାଦେ। ମାନେ ସେ ତାର୍ ଛୁଆକେ ପିଆବାର ସମୟ ହେଇଗଲା, ହେଥିର୍ଲାଗି ତାର୍ ଗୁରସ୍ଟା ଥିପୁଛେ। ଏଖେନ୍ ଗୌରୀ ପିଇ ପକାବା ନା ଗୌରୀ? ପିଇଦେବା। ପିଇ ପକାବୁ ଏଖେନ୍। ତରତର ହେଇଗଲାନ। ଚୁପ୍ ସେ। ଭଲସେ ଟିକେ ବାନ୍ଧି ଦଉ। ଦିଆ, ଦିଆ, ଲଞ୍ଚ ଲାଗି। ଆଉ ତେଲ୍ କିମ୍ବା ଘି ଟିକେ ଦେଲେ ଜଲ୍ଦି ସରିଯାସି। ତୁଇ ସବୁ ରସ୍ ପିଇ ଦେ। ଆମେ କାଣା ପିଇମା? ହେନ୍ତା ନାଇଁ। ସଭେ ପିଇସନ୍, ବାଣ୍ଟି ବାଣ୍ଟି ପିଇସନ୍, କୁଇନା ଫୁଟବଲ୍ ବି ପିଇବେ। ତୁଇ ଏକଲା ପିଇଦେବୁ ବୋଲେ କେନ୍ତା ହେବା? ହଇ, ହଇ, ପିଇ ତୋର୍ ଆଡ଼ଟା। ତାକେ ଦୁଇଟା ପୁରା ଛାଡ଼ି ଦେସେ, ସେ ପିଇ ଫାଷ୍ଟ। ତାପରେ ପୁଣି ଆମର୍ ଲାଗି ଦିହି। ଯାହାର କାଏଁ ଏନ୍ତା ଲାତ ଲୁତି ମାରସି, ହେଲେ ଗୁରସ୍ ନାଇଁ ଦଉଥିଲେ ଏନ୍ତା ବାଛୁରୀକେ ଛାଡ଼ିଦେବେ, ବାଛୁରୀ ପିଉଥିବା। ତାର୍ ମା ଭାବବା ମୋର୍ ପୁଅ ତ ପିଉଛେ କି ମୋର୍ ଝି ତ ପିଉଛେ। ଆଉ ସେ ସବୁ ଗୁରସ୍ ଉତରେଇ ଦେବା, ମଜା ଦେଇଯାଏ। ଇତାର୍ ଗୋଡ଼ରେ ବାନ୍ଧି ଦେସି, ବାଛୁରୀକେ ନେଇକରି ବାନ୍ଧି ଦେସି, ହେଲେ ସେ ଖାଲି ନାଚ୍ସି, ମୁଇଁ ଗୁରସ୍ ନି ପିଏ, କାନି ଦିହିବ, ମୁଇଁ ଖାଲି ଖାଇବି ବୋଲି ସେ ନାଚ୍ସି। ବେଲେ ହେନ୍ତା କରସି, ତାର୍ ଛୁଆ ପୁରି ଛାଡ଼ି ଦେସି, ତାର୍ ଛୁଆ ପିଉଛେ, ସେ ଭାବୁଛେ ମୋର୍ ଛୁଆ ତ ସବୁ ପିଉଛେ, ଜାନୁଛେ ଦୁହୁଛେ ତା ବାକି ମୋର୍ ଛୁଆ ବେଶୀ ପିଇ ପାରୁଛେ ବୋଲୁଛେ, ଆଉ ଖୁସି ଥିସେ ସବୁ ଗୁରସ୍ ପହ୍ନେ ଦଉଛେ। ଯେତେ କରି ତୋର୍ ଆଡ଼ଟା ଟିକେ ଧୋଇ ରଖୁ। ଏ ମା, ତାର୍ ଆଡ଼ଟା ଧୋଇଲେ ଆମର୍ ଆଡ଼ଟା ଆଟାକ୍ କରିଦେସି। ଗୋରି ରସିଟା ଗବର ଗବର କରିଦେଇଛି ନା ଗୋରି। ଏଖନ ତୋତେ ବାନ୍ଧିଦେବି, ତୋର୍ ମାକୁ ଛାଡ଼ିଦେବି, ଫେର୍ ରାନ୍ଧି ସାରିଲେ ଘାସ କାଟିକିରି ଆଣିଦେବି, ବୁଝିଲୁ? ଯା। ଠିକ୍ ଅଛି। ହଇ, ହଇ। ସିଲୁ ଗୁରସ୍ ଦୁହି ସାରିଦେଲା। ଆମେ 3 ଲିଟର କ୍ଷୀର ତାନୁ ଦୁହିଲୁ, ତ ବହୁତ ଖୁସି ଲାଗୁଛେ। 3 ଲିଟର କ୍ଷୀର ସୁରୁଖୁରୁ ଥି ଦେଇଦେଲା, ଫିର୍ ଗୌରୀ ବି ପିଇ ପାରଲା। ଏଖନ କୁଇନ୍ ଫୁଟବଲ୍ ପିଇମେ। ତ ମୁଇଁ ଆଜିର ଭିଡ଼ିଓ ହେତ୍କିରେ ବନ୍ଦ କରୁଛେ, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ଜୟ ଶ୍ରୀ କୃଷ୍ଣ, ନମସ୍କାର।